ନବରଙ୍ଗୀ ନଟବର, ହେମିତ ଘନ କାଳିକାରେ ନବରଙ୍ଗୀ ନଟବର। ଆରେ ଦେବକୀ ବୋଲୁଛେ ମୋର ପିଲା, ଯଶୋଦା ବୋଲୁଛେ ମୋର ପିଲାରେ, ଯଶୋଦା ବୋଲୁଛେ ମୋର ପିଲା। ବାବୁରେ, ଦେବକୀ ବୋଲୁଛେ କୃଷ୍ଣ ହେଟା ମୋର ପିଲା, ଆରେ ଯଶୋଦା ବି ବୋଲୁଛେ କୃଷ୍ଣ ମୋର ପିଲା। ହେଲେ କୃଷ୍ଣ କାର ଲାଗି ଜନ୍ମ ହେଇଛନ୍? ଆରେ ଦେବକୀ ବୋଲୁଛେ ମୋର ପିଲା, ଯଶୋଦା ବୋଲୁଛେ ମୋର ପିଲାରେ, ଯଶୋଦା ବୋଲୁଛେ ମୋର ପିଲା। ହେଲେ ମୁଇଁ କାର ଲାଗି ଜନ୍ମ ହେଇଛେଁ? ହେଲେ ମୁଇଁ ରାଧା ରସିକାରେ ନବରଙ୍ଗୀ ନଟବର। ହେ ମୁଇଁ ତ ଘନ କାଳିଆ, ମୁଇଁ ତ ଜାମୁ ଡାଲିଗାରେ ନବରଙ୍ଗୀ ନଟବର। ଦିନଟେ କାଣା ହେଇଛେ? ଆହା, ପ୍ରଭାତ ତୀର୍ଥରେ ଦେବକୀ ବେଲା, ମୋର ପିଲା ଗଲା କାହ୍ନୁ। ଆରେ ଯଶୋଦା ବୋଲୁଛେ ମୋର ପିଲା କେରେ, କେ ନେବ ଆମର ଠାନୁ? ପ୍ରଭାତ ତୀର୍ଥରେ ଦେବକୀ ବେଲା, ମୋର ପିଲା ଗଲା କାହ୍ନୁ। ଆରେ ଯଶୋଦା ବୋଲୁଛେ ମୋର ପିଲା କେରେ, କେ ନେବ ଆମର ଠାନୁ? ଇ ସମୟ କେ ନାରଦ ଆଇଲେ, ଠିକ ସମୟ କେ ନାରଦ ଆଇଲେ ରେ, ଠିକ ସମୟ କେ ନାରଦ ଆଇଲେ। ନାରଦ କେନ୍ତା ଜାଣିଛୁ? ସେ ତ ବଡ଼ ଛଲି ଗାରେ ନବରଙ୍ଗୀ ନଟବର। ହେ ମୁଇଁ ତ ଘନ କାଳିଆ, ମୁଇଁ ତ ଜାମୁ ଡାଲିଆ, ମୁଇଁ ତ ମଜୁର ଚୁଲି ଗାରେ ନବରଙ୍ଗୀ ନଟବର। ବାବୁରେ, ପ୍ରଭାତ ତୀର୍ଥ, ପ୍ରଭାତ ନଦୀ, ସେ ପ୍ରଭାତ ନଦୀକେ ଗୁଟେ ତୀର୍ଥ କରାଗଲା। ତେଣୁ ନାଁ ଦିଆଗଲା ଯେ ପ୍ରଭାତ ତୀର୍ଥ। ସେଇ ପ୍ରଭାତ ତୀର୍ଥରେ ବାରୁଣାବନ୍ତର, ଦ୍ୱାରିକାର, ଗୋପପୁରର, ମଥୁରାର ସ୍ୱର୍ଗ ଦେବଗଣ ମଧ୍ୟ ଉପସ୍ଥିତ ରହିଲେ ଯେ ସେଇ ଜାଗାରେ ମୋର ମା ଦେବକୀ ବି ଅଛେ, ଆର୍ ମୋର ମା ଯଶୋଦା ବି ଅଛେ। ମା ଦେବକୀ ଆର୍ ଯଶୋଦା ଦୁଇଟା ଅଛନ୍। ଦୁଇଟା ଅଛନ୍। ସେନୁ କେନ୍ତା ହେଲା? ସେନୁ ନାଟ ବାହାରିଛେ ଦେଖ। ନାଟ? ହଁ। ଆରେ କୃଷ୍ଣ କର୍ତ୍ତାରେ ବସବେ। କୃଷ୍ଣ କର୍ତ୍ତାରେ ବଏଲେ ସେ ଯଜ୍ଞରେ। ଆଚ୍ଛା, ଆଚ୍ଛା। ତେଣୁ କାଣା ହେଇଛେ? କାଁ ହେଇଛେ ପିଲା? ମୋର ମା ଯଶୋଦା କାଁ ବଏଲା? କାଁ ବଏଲେ? ଦେଖ ତ ମୋର ପିଲା, ଦେଖୁନ୍ ଦେଖୁନ୍ ଏଡ଼ିକି ବଡ଼ଟେ ହେଇଗଲାନ। ହଁ, ହଁ। କୁସେର ଲାଙ୍ଗ ବଳିଆ ବଢ଼ିଗଲାନ। ହେଁ? ସବକୁନୁ ମୋର ପିଲା ଦେଖ ତ ବାରି ହଉଛେ ବୋଲିକିରି କହେଲା। ଇ ସମୟକେ ଶୁନି ପାନିକା ମୋର ମା ଦେବକୀ। ଏ ଯଶୋଦା, କୃଷ୍ଣ ହେଲା ତୋର ପିଲା ଯେ କହୁଛୁ, କୃଷ୍ଣ ତ ମୋର ପିଲା। ମୋର ପିଲା ବୋଲି କେନ୍ତା କରି କହୁଛୁ? ଏନ୍ତା ଘିଚା ଅର୍ରା ହେଇକରି ପିଲା ନିକା, ମୋର ଦୁହି ମା ମାର୍ ଲାଗଲେ ନିକା। ଧୁମାନ ମାର୍ ଲାଗଲେ। ମାର୍ ଲାଗଲେ ଯେତେବେଲେ ସେନୁ କେନ୍ତା ହେଲା ପିଲା? ଇ ସମୟକେ ନାରଦ ପହଞ୍ଚି ବୋଲଲେ, ର, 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 କାହେଲା ଇ ମାରଧର ହଉଛ? ସେ ବୋଲଛେ ମୋର ପିଲା, ସେ ବୋଲଛେ ମୋର ପିଲା। ଆକ୍ଚୁଆଲି କୃଷ୍ଣ କାର ପିଲା ଯେ ପରୀକ୍ଷା କର୍ମା। ତମେ କାହେଲା ଏ ମାର୍ ଲାଗୁଛ? କେନ୍ତା କରି ପରୀକ୍ଷା କଲେ? କେନ୍ତା କରି ପରୀକ୍ଷା କଲେ? ବ୍ଲଡ ଟେଷ୍ଟ ସା କଲେ କାଁ ବୋଲଛେ? ତୋର ବୁଆ ହେନକେ ବ୍ଲଡ ଟେଷ୍ଟ କରି ଯାଇଥିଲା ମତେ। କେନ୍ତା ସେ? ବ୍ଲଡ ଟେଷ୍ଟ ନି କରି କେନ୍ତା କଲେ ଜାନଛ? ତୁଇ ତ ସବୁବେଲେ ଗୁନ୍ଦଲାବୁ। କେନ୍ତା କରି ଟେଷ୍ଟ କଲେ ଶୁନ୍। ଆରେ ନାରଦ ପହେଲେ ମୋର କଥା ମାନି, ଆରେ ଦୁରିଆ ଦୁରିଆ ରହ, ଆରେ ଦୁରିଆରୁ ଯାର କ୍ଷୀର ପିଇବାରେ ସେ ବୋଲବା ମୋର ପୁଅ। ଦୁରିଆ ଦୁରିଆରୁ। ନାରଦ ବଏଲେ, ଦୁହି ମା ଦୁରିଆ ଦୁରିଆ ରହ, ଆର୍ ଦୁରିଆନୁ ଯାର ସ୍ତନ କ୍ଷୀର ଯିବା କୃଷ୍ଣ ନିକେ, ସେଟା ହଉଛେ ତାର ପିଲା ବଏଲେ। ତଥାପି କେତେ ଦୁରିଆ ରହିଛେ? 5-5 ହାତ। 5-5 ହାତ। ଭାବ, ତୁଇ ନ ରହ। ତୁଇ ହେଲୁ ଯଶୋଦା ମୋର, ଆର୍ ଇଟା ହେଲା ମୋର ମା ଦେବକୀ। ହେଲା? ଆର୍ କୃଷ୍ଣ ମୁଇଁ ମଝାମଝି ରହେଲି। ଆଁ? ଯାର କ୍ଷୀର ମୋର ନିକେ ପହଞ୍ଚିବା, ସେ ତାର ପୁଅ ମୁଇଁ। ହଁ। ହଁ, ହଁ। ହେନ୍ତା ନୁହେଁ ସେ, ବାବୁରେ। ଆରେ ନାରଦ ବଏଲେ ମୋର କଥା ମାନି ଦୁରିଆ ଦୁରିଆ ରହ। ଆରେ ଦୁରିଆନୁ ଯାର କ୍ଷୀର ପିଇବାରେ ସେ ବୋଲବା ମୋର ପୁଅ। ଦେବକୀ ଦେବକୀ ପିଆଲା କ୍ଷୀରି ନେଇ ଗଲା, ପୁଅ ପୁଅ ବୋଲି କେତେ ଲୋଡୁଥିଲା, ପୁଅ ପୁଅ ବୋଲି କେତେ ଲୋଡୁଥିଲା। ଯେନ୍ ମା 10 ମାସ 10 ଦିନ ଗର୍ଭେ ଧରିକରି ଜନ୍ମ କରିଛେ, ସେ ମା ଯେତେବେଳେ ମୋର ମା ଦେବକୀ ତା ସ୍ତନକେ ଯେତେବେଳେ ଚିପି ଦେଇଛେ, ତା ସ୍ତନରୁ ଏକ ବୁନ୍ଦା କ୍ଷୀର ନି ବାହାରିଲା। କାଇଁ ବାହାରିବା? ଷାଠେକେ 70 ହେଲା ନା, କାଣକେ ବାହାରିବା? ହେନ୍ତା ନୁହେଁ ସେ, ଭଗବାନ ସବୁ ଶେଷ ଗର୍ବ ଜିନିଷ ସହି ନି ପାରନ୍। ଗର୍ବ। ବାବୁରେ, ଭଗବାନକେ ତୁଇ ହୁଡ଼ବୁ ସହେବେ, ଭଗବାନକେ ପତର ଢେକାଲ ମନ୍ଦିରକେ ମାର ସହେବେ, ହେଲେ ଭଗବାନକେ ଗର୍ବ କଲୁ ବେଲେ, ମୁଇଁ ବଏଲୁ ବେଲେ, ହେତକେ ଗଲୁ। ଆରେ ଦେବକୀ କାଁ ବଏଲା? କୃଷ୍ଣ ତ ମୋର୍ ପିଲା, ମୁଇଁ ଜନମ କରିଛେଁ, ମୋର୍ ସ୍ତନ ଉପରେ କ୍ଷୀର ନି ବାହାରେ ଦେଖ ତ। ଆରେ ଯଶୋଦା ପରେ ପାଳନ କରିଛେ, ହେତା ସ୍ତନରୁ କ୍ଷୀର ବାହାରବା। ହେତକେ ଭଗବାନ ବଏଲେ, ମା, ତୁଇ ଜନ୍ମ କଲେ ବି ଗର୍ବ କରିଦେଲୁ ମତେ। ହେଲେ ତୋ ସ୍ତନରୁ ଏକ ବୁନ୍ଦା କ୍ଷୀର ନି ବାହାରେ ବଏଲେ। ତେଣୁ କରି ସେଇ ମୋର୍ ମା ଦେବକୀ 10 ମାସ 10 ଦିନ ଗର୍ଭେ ଧରିକରି ସେ ଜନ୍ମ କରିଥିଲା, ତା ସ୍ତନରୁ କ୍ଷୀର ନି ବାହାରଲା। ହେଲେ ବିଧିର ମାର୍କେ କୁଲୁ ଚେପ୍ଟା। ବଏଲେ କେନ୍ତା ହେଲା ସେଟା? ତୁଇ ମୁଇଁ ଚୁରେଇ ଯାଇଥିମା, ଏକ୍ଜାମ୍ପଲ ଟେ କହୁଛେ, ତୁଇ ମୁଇଁ ଚୁରେଇ ଯାଇଥିମା, ଆମକୁ ଦୁହି ଲୋକକୁ ଥାନା ନେଇଯିବା, ମାନେ ପୁଲିସ ନେଇଯିବେ। ସେନେ ପଚରା ଉଚରା କଲା ବେଲକେ ତତେ ପିଟି ପିଟି ପଚରଉଥିବେ। ସେ ତୁ ଡରର ମାର୍କେ ମୁଇଁ ଯାଇକିରି ଆଘ କହିଦେମି, ଆଜ୍ଞା, ଇ ବାଟୁ ଯାଇଥିନୁ, ସେ ବାଟୁ ଯାଇଥିନୁ ବୋଲି। ହେନ୍ତା ନୁହେଁ ସେ। ତତେ ଯେନ୍ ମାଡ଼ ପଡୁଥିବା, ସେ ମାଡ଼ ମତେ ନି ପଡବା ବୋଲି ଆଘ କହିଦେମି ମୁଇଁ। ହେନ୍ତା ତ ଜହ ଦେବେ। ଜହ ନି ଦିଅନ, ହେତକେ ଭରି ଦେବେ। ଭରି ଦେବେ। ଶୃଙ୍ଖୁଳି ବାନ୍ଧି କରି। ବାବୁରେ, ହେନ୍ତା ଯଦି ଯେନ୍ ମା ଜନ୍ମ କରିଛେ ତା ସ୍ତନରୁ କ୍ଷୀର ନି ବାହାରଲା, ଜଣେ ପାଲିତ କରିଥିବା ମା ତା ସ୍ତନରୁ କ୍ଷୀର ବାହାରବା କେଁ? କେନ୍ତା କରି ବାହାରିବା? ହେଲେ କେନ୍ତା ହେଇଛେ? କେନ୍ତା ହେଇଛେ? ରହି ଦହି କରି ଯଶୋଦା କହୁଛେ ମୋର୍ ପିଲା ବଲୁଥିନି। ଆରେ ମୋର୍ କ୍ଷୀରି ଘେଲା ଘିନୁ ଯିବା କରେ ଲୋ ଘୋଷା ମୁଇଁ ହେମି। ରହି ଦହି କରି ଯଶୋଦା କହୁଛେ ମୋର୍ ପିଲା ବଲୁଥିନି। ଆରେ ମୋର୍ କ୍ଷୀରି ଘେଲା ଘିନୁ ଯିବା କେ ଲୋ ଘୋଷା ମୁଇଁ ହେମି। ଆରେ ପୁଅ ପୁଅ ବୋଲି ସ୍ତନ ଚିପି ଦେଲା, କ୍ଷୀରି ଯାଇ ଚୂଡ଼ା ଉଛିଲି ଗଲା ରେ, କ୍ଷୀରି ଯାଇ ଚୂଡ଼ା ଉଛିଲି ଗଲା। ଯେତେବେଳେ କି ପୁଅ ପୁଅ ବୋଲି ତା ସ୍ତନକେ ଚିପି ଦେଇଛେ, କୃଷ୍ଣଙ୍କର ତୁଣ୍ଡ ଦେଇକରି କ୍ଷୀର ଉଛିଲି ପଡଲା। ସେନ୍ତା ଭାବ ଭରା ମା, ସେନ୍ତା ସ୍ନେହମୟୀ ମା, ସେନ୍ତା ମମତାମୟୀ ମାକେ ବିପିନର ଲଖା ମୁଡ଼ି ଗାରେ ନବରଙ୍ଗିଆ ନଟବର। ହେମି ତ ଘନ କାଲିଆ, ମୁଇଁ ତ ଜାମୁ ଡାଲି ଗାରେ ନବରଙ୍ଗିଆ ନଟବର। ବାବୁରେ, ମର୍ତ୍ତ୍ୟମଣ୍ଡଳେ ହବ ହିଁ। ଦେବତା ହେଲେ ବି ମରେ। ଇଟା ହେଲା ମର୍ତ୍ତ୍ୟମଣ୍ଡଳ। ତା ବୋଲି ମର୍ତ୍ତ୍ୟମଣ୍ଡଳେ ହେନ୍ତା ହେବା କେଁ? ମର୍ତ୍ତ୍ୟମଣ୍ଡଳ। ଇଟା ବାବୁରେ, ଇଟା ସୁବାହୁ ଦ୍ୱାପରର କଥା କହୁଛେଁ ମୁଇଁ। ଓ, ମୁଇଁ ଯାଇ ହେଲେ ଇଟା ମର୍ତ୍ତ୍ୟମଣ୍ଡଳ, ଇଟା ହଉଛେ କଳିଯୁଗ। କଳିର ଭାବର ଅର୍ଥ କାଣା ଜାନଛୁ? କାଣା? କଳିଯୁଗ, ଚାରି ଅକ୍ଷର। କଳିକେ ଉଲ୍ଟେଇ ଦେବୁ ବୋଲେ କାଣା ହେବା ପିଲା? କଳିକେ ଯୁଗ ବୋଲେ ପାଞ୍ଚଟା ହେଇଗଲାନ। କଳିକେ ଯୁଗିକିରି ଚଲବୁ ତ ଚଲି ପାରବୁ। ଆରେ କଳିଯୁଗର ହିସାବେ ଚଲବୁ ବୋଲେ ବିଲକୁଲ ଚଲି ନି ପାରୁ। ସେଥିଲାଗି କଥା ଦି ଅଛେ ବାବୁ। କାଁ ବୋଲଛନ୍? ଇ ମର୍ତ୍ତ୍ୟମଣ୍ଡଳ ଦେହ ବହି, ଆର୍ ଦେବତା ହେଲେ ବି ମରଇ। ଯେକୌଣସି ଗଣେଶ ପୂଜା ହଉ, ଦୁର୍ଗା ପୂଜା ହଉ, କିମ୍ବା ବିଶ୍ୱକର୍ମା ପୂଜା ହଉ, କି ଯାହା ପୂଜା ବି ହଉ, ଲକ୍ଷ୍ମୀ ପୂଜା ବି ହଉ, ଯଦି ମୂର୍ତ୍ତି ସ୍ଥାପନ କଲେ ବୋଇଲେ ବ୍ରାହ୍ମଣ ଡାକିକିରି ଜୀବନ୍ୟାସ ମନ୍ତ୍ର ଦେସନ୍ କିନି, ଜୀବନ୍ୟାସ ମନ୍ତ୍ର ଦେଲେ ମୂର୍ତ୍ତି ବଞ୍ଚସି କିନି? ହେ ମୂର୍ତ୍ତିକେ 3-4 ଦିନ ରଖବେ ଆର୍ 5 ନମ୍ବର ଦିନ ନେଇକିରି ବିସର୍ଜନ କରିଦେବେ। ବୋଲେ ଦେବତା ମଲା କି ନି ମଲା? ହଁ, ମୁରି ବାହାରେ କେନ୍ତା କରି ପକାଲେ ନାଇଁ ଦେଖି? ଗାଡ଼ି ରଙ୍ଗା ଢୁସି ଦେଲେ, ହେନ୍ତା ପିଲା। ବାବୁରେ, ତେଣୁ କରି ଲମ୍ଫନିଆ, ଚାଲମଲିଆ, ଟପଟପରିଆ ଚୋର। ଇ କଲି ଯୁଗେ ଇ ପାଞ୍ଚଟା ଆକୁଟ ଜାନି ଦେଖୁଛୁ? ଇ ପାଞ୍ଚଟା ଆକୁଟକେ ଦେଖିକି ସବୁବେଲେ ଚଲବୁ ତ ଚଲି ପାରବୁ। କଲି ଯୁଗ ବେଲେ ଚାରି ଅକ୍ଷରେ ଚଲଲୁ ବେଲେ ଗଲା ସରେ ତୁଇ ସରବୁ। ସେଥିଲାଗି କବି ଲେଖିଛନ୍, ଲମ୍ଫନିଆ, ଚାଲମଲିଆ, ଟପଟପରିଆ ଚୋର। ଲମ୍ଫନିଆ, ଜାଲମଲିଆ, ଟପଟପରିଆ ଚୋର। ଆଚ୍ଛା। ମଧୁଆ, ଗଞ୍ଜୁଆ, ବେସୁଆ, ଯାର ଯେନ୍ତା ସୁର। ପିଲା ତ ଚାନି ଚାନି ହେଇଗଲାନ ବୟସରା, କାଣାକେ ମିଟିଂ କର୍ମା ବସିକରି ଗାଁ ସାରା। ବାବୁରେ, କାଁ ହେଇଛେ ଜାନଛୁ? ଆରେ ଗାଇ ଜାନଲେ ଗାନାର ମିଠା, ବାଜନାର ମିଠା ଟପା। ଆଚ୍ଛା। ଗାଇ ଜାନଲେ ଗାନାର ମିଠା, ବାଜନାର ମିଠା ଟପା। ନାଚି ଜାନଲେ ଚାପର ମିଠା, ସୋଳକର ମିଠା ସଫା। ନାଇଁ କି ନି? ବାବୁରେ, ଯୁଗିର ମିଠା କଷା ପିତା, ଭୋଗିର ମିଠା ଘି। ଯୋଗୀର ମିଠା କଷା ପିତା, ଭୋଗୀର ମିଠା ଘି। ଆଚ୍ଛା, ଆଚ୍ଛା। ଆରେ ତତୁଥିଲେ ତତଲା ଚା ଫୁକି ଫୁକି ପି।